ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଏଟା ମୁଇଁ ସକାଲର୍ ନାସ୍ତାରେ ରୁଟି ଆଉ ଭଜା ତ କରିଦେଇଛେଁ। ଏଟା ରୁଟି ମୋର୍ ଲାଗି ବନଉଛେଁ ଖାଲି ସିଧି, ଆଉ ଆଜ୍ଞା ଗଲେନ ଖାଇକିରି ସ୍କୁଲ। ତ ଏଟା ମୋର୍ ଲାଗି ଖାଲି ଗାଧେଇ ଗୁଧା ସାଇଲି, ଆଉ ନାଇକେଁ ମୋର୍ ଲାଗି ଖାଇବାର୍ ଲାଗି ଦୁଇ ଚାର୍ ପଟ୍ ଫେର୍ ରଖିଥିଲି ଅଟା ଗୋଲ୍ କରିକିରି, ତ ଏଟା ବନେଇ ଦଉଛେଁ। ଆଉ ତାପରେ ଖାଏମି, ତାପରେ ନାଇକେଁ ସିଧିକେ ଫେର୍ ନେଇଯିମି। 9, 9:30 ହେଇଗଲାନ, ତ 10 ବଜେ ତାହାକେ ନେଇଯିମି। ଆନି ସିଧିକେ ସ୍କୁଲରୁ ଆନଲି। ଆଜି ଟିକେ ଆମ୍ ଖଟା କରମି, ତ ଏଟା ଯାଉଁ ଆମ୍ ତୁଲି ଯିମା। ଆମର୍ ଗଛର୍ ଆମ୍ ଆନମି। କେନ୍ତା ଖରା, ବାପରେ। ଏଟା ତାହିରୁ ଦେଖ, ସିଧିକେ ଆନିଉନା ସାରଲି, ହେଟା ଡ୍ରେସ୍ ପତର୍ ବି ଚେଞ୍ଜ ନାଇଁ କରି। ଆଉ 11 ବାଜିଯାଇଥିଲାନ, ଆସୁନ୍ ଆସୁନ୍ ଘରକେ କିନି ପୁରା 11 ବାଜିଯାଇସି। ବେଲେ ଏଟା ଆଜି ଭାବଲି କାଣା ରାନ୍ଧମି ବୋଇଲି, ଆର୍ ଆମ୍ ଖଟା ବନାମି ବୋଇଲି। ତ ଦେଖ, ମୁଇଁ ଏଟା ମେଡିସିଙ୍ଗା ପତର୍, ଆମର୍ ବାରିଆଡ଼େ ଗଛ୍ ଅଛେ ବାରିଆଡ଼େ, ତ କେତେ ବଢ଼ିଆ ହେଇଛେ ପତର୍, ପୁରା ଲସଲସେଇ ଯାଉଛେ ପତର୍ ମାନେ, ବଢ଼ିଆ ଦିଶୁଛେ। ତ ଆମ୍ ଖଟା ବନାବାର୍ ଲାଗି ଏଟା ଆମ୍ ଆଉ ମେଡିସିଙ୍ଗା ପତର୍ ନେଇଯାଇଛେଁ। ଇଟା ଦେଖ, ଆମର୍ ଗଛେ କେତେ ଆମ୍ ଫଲିଛେ। ଇଟା ତଲେ ତଲେ, ଉପରଟା ମୁଇଁ ନାଇଁ ଦେଖି। ଇଟା ତଲେ ତଲେ ଯେନ୍ ଅଛେ ନାଇକେଁ, ତଲରଟା ତୁଲି ଦେସି, କାଣା କି ଯେ ଆସ୍ଲେ ତୁଲି ତୁଲା ନେଇଯାଉଛନ୍ ବଲ ତ ପୁରା। ଆଉ ନାଇଁ ଦେଖଲେ ନାଇକେଁ ନେଇଯାଉଛନ୍, ଦେଖଲେ ତ କହିପାରବ କେନ, ନାଇଁ ଦେଖଲେ ଆର୍ କାଣା କହେବ? ତ ଏଟା ଯେତ୍କି ଅଧା ଅଧା ନେଇ ନୁଆ ଯାଉଛନ୍। ତ ଏଟା ମୁଇଁ ଭାବଲି ଆଜି ସିଧି ନାଇକେଁ ଆମ୍ ଖଟା ତାର୍ ବହୁତ୍ ପସନ୍ଦ, ଆମ୍ ବି କେତେ ଖାଇ ଦଉଛେ ପୁରା। ବୋଇଲେ ଏଟା ଭାବଲି ଆମ୍ ଖଟା ଟିକେ ବନାସି ବୋଇଲି, କେତେ ଦିନୁ ଭାବିଥିଲି ଆମ୍ ଖଟା ବନାବାର୍ ଲାଗି। ବାକି ଆମ୍ ଟିକେ ବଡ଼୍ ବଡ଼୍ ହେଲେ ବନାମି ବୋଲିଥିଲି, ସାନ୍ ସାନ୍ ହେଇଥିଲା କିନି, ବୋଇଲେ ଟିକେ ବଡ଼୍ ହେଲେ ବନାମି ବୋଇଲି। ତ ଏଟା ଏଡ଼େ ଏଡ଼େ ଏତ୍କି ସାଇଜ୍ ନ ହେଇଛେ ଏଟା। ତ ବନେ ବଡ଼୍ ବଡ଼୍ ହେଇଗଲାନ ଫେର୍ ବି। ତ ଏଟା ମାତ୍ର ତିନିଟା ଆମ୍ ନଉଛେଁ, ତିନିଟା ଆମ୍ରେ ତ ହେଇଯିବା, ଆମେ ତିନି ଜଣ ଅଛୁଁ। ତ ଆର୍ ଦିଆ ଦୁଇ କର୍ମି ଟିକେ ଆମର୍ ପଡ଼ିଶା ଘର୍ମାନଙ୍କୁ। ତ ଏତ୍କି ତ କେତେ ହେଇଯିବା ଏଟା, ବୋଇଲେ ଆନ୍ଲି ଆଉ ଏଟା ଧୁଇ ଧୁଆ ଦେମି, ତାପରେ କାଟ୍ମି ତାକେ। ଏଟା କଲି କଲି କରି କାଟିଦେମି ବଲ ତ, ଲମ୍ବା ଲମ୍ବା କରିକିରି, ଆଉ ଜଲ୍ଦି ପତଲା ପତଲା କରିକିରି କାଟିମି। ଜଲ୍ଦି ହେନ୍ତି କାଟ୍ଲେ କିରି ନାଇକେଁ ଟିକେ ଜଲ୍ଦି ସିଝବା। ତ ଏଇଟା ଦେଖ, ତିନିଟା ନ ଆମ୍ ଆଉ ମେଡିସିଙ୍ଗା ପତର୍, ଇହାଚିନି ତାକେ କାଟିଦେମି। ଟାଇମ୍ ଆଜି ତ ଡ୍ରେସ୍ ପତର୍ ବି ଆର୍ ଚେଞ୍ଜ ନାଇଁ କରେନ, ଥରେକେ ରାନ୍ଧି ରୁନ୍ଧା ସାରଲେ ଡ୍ରେସ୍ ଚେଞ୍ଜ କରମି ବୋଲି ଭାବଲି, ଆଉ ସିଧିକେ ଏନ ଆନ୍ଲି। ତ ଏଇଟା ଭିତରର୍ କୁଇଲିକେ ତାର୍ ଅଲଗେଇ ଦେମି, ଆଉ ଏଡ଼େ ଏଡ଼େ ସାଇଜ୍ କଲେ ନାଇକେଁ, ମାନେ ପତଲା ପତଲା କଲେ ଟିକେ ଜଲ୍ଦି ସିଝବା ଏଇଟା। ତ ଏତ୍କି ଆମ୍ ତ ପୁରା କେତେ ହେଇଗଲା, ଆମେ ଖାଇ ନାଇଁ ପାରଲୁ। ଆର୍ ସିଧି ନାଇକେଁ ଯେତେ ଆଜି ପୁରା ଦୁଇଥର କି ତିନି ଥର ଖାଇଛି, ଆର୍ ଫେର୍ କହୁଛି କି ଆର୍ ଫେର୍ ବନାବ କାଲି ବୋଲଛି। ତ ଦେଖିମି ଯେ ଟାଇମ୍ ହେବା ବୋଇଲେ, ମାନେ ଯଦି ମନ୍ ଲାଗ୍ବା ବୋଇଲେ, ସିଧିର୍ ତ ମନ୍ ଲାଗ୍ଲାନ, ବନାମି ବାଗି ଲାଗୁଛି ଫେର୍ ଥରେ। ତ ଏଇଟା ମେଡିସିଙ୍ଗା ପତର୍ ବି ହିଟେଇ ଦଉଛେଁ ପତର୍ ପତର୍ କରି। ଆଉ ମେଡିସିଙ୍ଗା ପତର୍ ସବୁ ନାଇଁ ଦେ, ଅଧା ଦେମି, ହେତେ ନାଇଁ ଲାଗି। ଖାଲି ଯେହେତୁ ଡାଲ୍ ତୁଲିକିରି ଆନିଛେଁ ତ ଖୁଲି ଖୁଲା କରି ରଖିଦେମି, ଅଲଗା କାଇଁଥିରେ ଫେର୍ ଲଗାମି ପଛେକା। ତ ଏଇଟା ମୁଇଁ ବନେଇ, ମାନେ ଏଇଟା ତେଲ୍ ଟିକେ ଦେଇକିରି ନାଇକେଁ ପହେଲା ଭାଜିଦେମି ଆମ୍କେ। ଆଉ ଢାପି ଢାପି ଭାଜିଦେଲେ ଟିକେ ସିଝବାର୍ ତକ୍, ସିଝି ସୁଝା ସାଇଲେ ତାହିରୁ ଗୁର୍ ଗୁରା ଦେମି। ଆଉ ଅଧା କିନି କେନ୍ତି କରସନ୍ ଇତାକେ କି ଡାଇରେକ୍ଟ ତାମାନେ ତେଲ୍, ପଞ୍ଚଫୁଟନ୍, ମେଡିସିଙ୍ଗା ପତର୍ ସବୁ ଦେଇଦେସନ୍। ଆଉ ସନ୍ତଲିକିରି ଆମ୍କେ ଟିକେ ସିଝବାର୍ ତକ୍ ଟିକେ ସନ୍ତଲି ଦେଲେ ତାପରେ ତା ମାନେ ଚିନି କି ଗୁର୍ ଜାଣା ହଉ ଦେଇଦେଲେ ହେସି। ବାକି ମୁଇଁ ଅଲଗା ଟାଇପ୍ରେ କରଛେଁ। ଅଲଗା ଟାଇପ୍ ବୋଇଲେ ହେଟା ନୁ, ଏଇଟା ତେଲ୍ ଟିକେ ଦେଇକିରି ପହେଲା ସନ୍ତଲି ଦଉଛେଁ, ତାର୍ ଉପରେ ଏଇଟା ଗୁର୍ ମାନେ ଦେଇଦେଲି ଦେଖ। ତ ଗୁର୍ ନାଇକେଁ ଆଘୁ ଦେଇଥିଲି, ଟିକେ କମ୍ ହେଲା ବାଗି ଲାଗ୍ଲା ବୋଇଲେ ଫେର୍ ଥରେ ଏଇଟା ସେ ନଡ଼ିଆ କୁରାରେ ଦେଇଦେଲି। ଆଉ ତାର୍ ଉପରେ ସେ ସୁର୍ସୋ ନାଇକେଁ ମୁଇଁ ଟିକେ ପାଉଡ଼ର୍ କରି ରଖିଥିଲି, ସୁର୍ସୋ ଟିକେ ବି ତାର୍ ଉପରେ ଦେଇଦେଲି। ଆଉ ଏଇଟା ସିଝଲା ପରେ ନାଇକେଁ ତାହିରୁ ପଞ୍ଚଫୁଟନ୍, ତେଲ୍, ମିର୍ଚା ଆଉ ମେଡିସିଙ୍ଗା ପତର୍ ସବୁ, ମାନେ ପରଝନା ଫୁଟନ୍ ତାମାନେ ଇହାଚିନି ଦେଇଦେମି ତାର୍ ଉପରେ। ଆମ୍ ସିଝିଗଲାନ ଆଉ ଗୁର୍ ଗୁରା ବି ତାର୍ ଉପରେ ପୁରା ଲାଗିଗଲାନ ବଢ଼ିଆ ସେ। ଚିନି ଦେଇଥିଲେ ବି ହେଇଥିତା, ବାକି ଗୁର୍ ଥିଲା କେତେଟେ ମନେ ନାଇଁ କାଁ, ତ ଭାବଲି ଗୁର୍ ଦେଇଦେସି ବୋଇଲି। ହେନ୍ତି ଗୁର୍ ମାନେ ରହିଗଲେ ଖରାପ୍ ହେଇଯାଉଛେ କିଛି। ଗୁର୍ଟା କାଣା କି ସବୁବେଲେ କାମ୍ ନାଇଁ ଆସେ, କାଣା କାଣା କଲେ ହେଇକିରି କାମ୍ ଆଏସି, ନା ତ ହେନ୍ତି ଖରାପ୍ ହେଇଯିବା ବୋଲିକି ନାଇଁ କେଁ। ମୁଇଁ ଭାବଲି ଆମ୍ ଖଟାରେ ଦେଇଦେସି ବୋଇଲି। ଆଉ ଇଟା ମୁଇଁ ପଞ୍ଚ ଫୁଟନ୍, ମାନେ ତେଲ୍ରେ ପଞ୍ଚ ଫୁଟନ୍ ଆଉ ମିର୍ଚା ପାଉଡ଼ର୍ ଟିକେ ଦେଇଛେଁ ଆଉ କଲର୍ ପାଉଡ଼ର୍ ଟିକେ ଦେଇଛେଁ। କାଁ ହେଲେ ବେଲେ ମନେ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର୍ ନାଇଁ ଥାଇ କିନି, ହେଟା ଦେଲେ କାଁ ହେସି, କଲର୍ ଆଏସି, ଭଲ୍ ଦିଶ୍‌ସି। ତ ମନେ ଯେହେତୁ ନାଇଁ ଥାଇ, ମୁଇଁ ହେଟା କଲର୍ ପାଉଡ଼ର୍ ଥିଲା, ତ ସେଟାକେ ଦେଇଦେଲି। ଆଉ ଦେଖବାର୍ ଲାଗି ତ ବଢ଼ିଆଁ ଦିଶୁଛେ, ଦେଖ, ଭଲସେ ଦେଖାମି ଫେର୍ ବି ଇଟା କ୍ୟାମେରାରେ। ତ ତାର୍ ଉପରେ ଇଟା ଦେଇଦେଇଛେଁ ଭଜା ଜିରା ଆରୁ କାଣା କି ଇଟା ପାନମୋହରି। ହେଟା ନାଇକେଁ ପହେଲା ଟିକେ କଢ଼େଇରେ ଗରମ୍ କରିଦେଇଥିଲି ଆଗରୁ, ଆଉ ଥଣ୍ଡା ହେଲା ପରେ ତାହାକେ ନାଇକେଁ ଆମର୍ ଇ ହେମଦସ୍ତାରେ ନାଇକେଁ ସେଟାକେ ମୁଇଁ କୁଟି ଦେଇଥିଲି ପୁରା ଗୁଣ୍ଡ କରିକିରି। ତ ତାର୍ ଉପରେ ହେଟା ଟିକେ ହେଇ ହୁଆ ସାରିଲା ପରେ ଦେଇଦେଲେ ତାର୍ ବାସ୍ନାଟା ଭଲ୍ ଆଏବା ବୋଲି ଦେସନ୍। ବେଲେ ନାଇକେଁ ଆର୍ ତ ମୁଇଁ କିଛି ନାଇଁ ରାନ୍ଧି, ଡାଲି ରାନ୍ଧିଥିଲି ଆଉ ଆମ୍ ଖଟା କରିଥିଲି। ଆର୍ ଭାବୁଥିଲି ଆର୍ କାଣା କାଣା ରାନ୍ଧ୍ମି ବୋଲି, ବାକି ନାଇଁ ରାନ୍ଧେନ। କାଁ ହେଲା ବୋଇଲେ ଶିବାନନ୍ଦ ନାଇକେଁ, ମାନେ ଦେବାନନ୍ଦ ଆନିଦେଇଛେ, ଆମର୍ ପାଖର୍ ପଡ଼ୋଶୀ ଘର୍ ଯେନ୍ ଦିଆ ଅନା ହେସନ୍ ତୁନ୍ ଶାଗ୍। ତ ସେ ତ କେତେ ପ୍ରକାରର୍ ତୁନ୍ ଆନିଦେଇଥିଲା ନାଇଁ କହନ, ପୁରା ଯେତେ, ମାନେ ଜହ ଜହ ଆନିଦେଇଥିଲା, ମାନେ ପଣସ୍ ତରକାରୀ ଆନିଦେଇଥିଲା, ଶାଗ୍, ତାପରେ ବାଇଗନ୍ ଭଜା। ତ ଆର୍ ଦରକାର୍ ନାଇଁ ପଡ଼ଲା ମତେ ଅଲଗାଟା ରାନ୍ଧବାର୍ ଲାଗି ଭାବଲି ବୋଇଲି। ତ ତାପରେ ରନ୍ଧା ବଢ଼ା ତ ସରଲା, ହେଟା ଆମ୍ ଖଟା, ମୋର୍ ଦାଲ୍ ଆମ୍ ଖଟା ଆଉ ତୁନ୍ ତ ଆନିଦେଇଛେ ଦେବାନନ୍ଦ ବୋଇଲେ ଯେହେତୁ କିଛି ରାନ୍ଧବାର୍ କେ ନାଇଁ ପଡ଼ଲା ଭାବଲି ବୋଇଲି। ଆଉ ନାଇକେଁ ଇଟା ସବୁ ସିଧିର ବାର୍ଥଡେ ଦିନ ଯେନ୍ ଲଟ୍କା ଫଟ୍କା ହେଇଥିଲା ଖୁଲିକିନା ମାଜିକିରି ରଖିଦେଇଥିଲି ହେନ୍ତି। ତ ସେଟାକେ ମୁଇଁ ନାଇଁ ରଖିଥେନ ସଜେ ବୋଇଲେ ନାଇକେଁ ଇଟା ଯେନ୍ନ ଯେନ୍ଟା ରଖବାର୍ କଥା ହେଟା ରଖିଦେସି। ହେନ୍ତି ପଡ଼ିଥିଲେ କିନି ଭଲ୍ ନାଇଁ ଲାଗେ। ଦେଖ, ଇ ଜିନିଷ୍ ମାନେ କାଣା କି ୟୁଜ୍ ନାଇଁ ହୁଏ ସବୁବେଲେ, ବଡ଼ ବଡ଼ ଗଞ୍ଜ ମାନେ। ତ ଇଟା ଗୁଟେ ଜାଗାରେ ଭଲସେ ରଖିଦେଲେ, ଇନର୍ ସାମାନ୍ ସେନ ଇନ ନାଇଁ ହେଲେ ଭଲ୍ ଲାଗ୍ସି ଟିକେ। ଯାରଟା ଯେନ୍ ଜାଗାରେ ରଖଲେ ଭଲ୍ ଲାଗ୍ସି ସେଟା। ତ ହେଟା ସବୁ ସାମାନ୍ ପତର୍, ବାସନ୍ ପତର୍ ସବୁ ରଖିଦେଲି। ଆଉ ଆଜି ତ ଟିକେ ନାଇକେଁ ବର୍ଷା ବର୍ଷା ଦେଖଉଛେ, ବାଦଲ୍ ବାଦଲ୍। ଇଟା 2-4 ଦିନ୍ ହେଲାନ ଟିକେ କେତେବେଲେ ଖରା, କେତେବେଲେ ବର୍ଷା ହେଇଯାଉଛେ, ବର୍ଷାର ଠିକ୍ ଠିକଣା ନାଇଁ ହେବାର୍ କେ। ତ ଇଟା ସନ୍ଧ୍ୟା ଟାଇମ୍ରେ ନାଇକେଁ ଫେରି ଆନିଦେଇଥିଲେ ଜଣେ, କାର୍ଡ଼ ଆନିଦେଇଥିଲେ, ତାକର୍ ବିହା କାର୍ଡ଼ ତାକର୍ ଘରର୍। ତ ଇଟା ମିଠା ଧରିକି ଯାଇଥିଲି ଯେ ଇଟା ଖୁଲ୍ଲି ବୋଇଲେ କେନ୍ତା ମିଠା ଦେଖ୍ସି ତ ଟିକେ ବୋଇଲି। ତ ମିଠା ଫାଲ୍ ଫାଲ୍ ମିଠା ଇଟା ବଢ଼ିଆଁ ଦିଶୁଛେ। ଇଟା ବି ଗୁଟେ ପ୍ରକାର ଡିଜାଇନ୍। ସିଧିକେ ଖାଇବୁ କାଁ ବୋଇଲି ତ ସିଧି ମନା କଲା। ଟିକେ ଏନ୍ତା ମିଠା ପସନ୍ଦ ନାଇଁ କରେ, ସେ ଗୁରସ୍ ବାଲା ମିଠା ବେଶୀ ପସନ୍ଦ କରସି। ତ ଇଟା ନାଇଁ ପସନ୍ଦ କଲା, ମତେ ତ ଭଲ୍ ଲାଗଲା, ମୁଇଁ ଖାଇଲି ଟିକେ। ତ ଇଟା ଥିଲା ଆଜିର ମୋର୍ ବ୍ଲଗ୍।